ଇ ଫିଲ୍ମଟା ଗୁଟେ କାର ଗାଡ଼ିକେ ନେଇକରି ଏ। ଇ କାରଟା ଲାଲଟେ, ଯେନ୍ଟା କି ଦେଖବାର୍ ଲାଗି ବହୁତ ଯେତେ ସୁନ୍ଦର ସେତେ ଖତରନାକ ବି ଏ ଇ ଗାଡ଼ିଟା। ଇ ଫିଲ୍ମଟା ଷ୍ଟାର୍ଟ ହେସି କି ସେ ଲାଲ ଗାଡ଼ିକେ ଦେଖିକରି, ଯେନ୍ଟା ଗୁଟେ ମେକାନିକଟେ ସାଜୁଥିସି, ଚେକ୍ କରୁଥିସି। ସାଜୁଥିବା ବେଲେ ଯେନ୍ ବନେଟ୍ ଖୁଲିଥିସି, ସେଟା ସେ ବନେଟ୍ ନିଜେ ହିଁ ଚେପି ହେସି ସେ ବନେଟ୍ରେ। ଇ ଟାଇମ୍ରେ ଆର୍ ଗୁଟେ ମେକାନିକ୍ ଆଏସି ସେ ଗାଡ଼ି ଭିତରକେ ଚେକ୍ କରବାର୍ ଲାଗି। ସେ ସିଗାରେଟ୍ ଧରିକରି ଆଉ ସେ ସିଗାରେଟ୍ର ଟିକେ ପକେଇ ଦେସି ସେ ଗାଡ଼ିରେ। ସମକିରର୍ କାମ୍ ସରଲା ବେଲେ ସଭେ ନିଜର୍ ନିଜର୍ ଘରକେ ଯାଉଥିସନ୍। ଲେକିନ୍ ଇ ଟାଇମ୍ରେ ସେ ମ୍ୟାନେଜର୍ ଦେଖସି କି ସେ ଭିତିର୍ ଭିତରୁ ଗୁଟେ ଗାଡ଼ି, ଯେନ୍ଟା ଇ ଲାଲ୍ ଗାଡ଼ି, ତାର୍ ଲାଇଟ୍ ଜଲୁଥିସି ତେଲ୍। ଆଉ ସେ ଚେକ୍ କରବାର୍ ଲାଗି ଯାଏସି, ଆଉ ଦେଖସି ଯେ କି ଜଣେ ମରି ଯାଇଥିସି, ଯେନ୍ ସିଗାରେଟ୍ ପିଉଥିସି ସେ। ଏତେ ଥିନ୍ 25 ବରଷ୍ ଫ୍ଲାସବ୍ୟାକ୍ ଦେଖସୁଁ, 25 ବରଷ୍ ଆଗକେ ଆମେ ଯାଏସୁଁ ଯେ ଦେଖସୁଁ କି ଏନି ନାମକ ଗୁଟେ ପିଲାଟେ, ବହୁତ ସିଧା ସାଧା ପିଲାଟେ, ସେ କାର୍ ପ୍ରତି ବହୁତ ଧ୍ୟାନ ଦେଇଥିସି, କାର୍ ପ୍ରତି ବହୁତ ଲଭ୍ ଥିସି ତାର୍। ଆଉ ତାର୍ ସାଙ୍ଗ ସାଙ୍ଗେ ମିଶିକରି କଲେଜ୍ ଯାଏସନ୍ ଗୁଟେ କାର୍ରେ। କଲେଜ୍ ଯାଇକରି ଦେଖସନ୍ ଯେ କି ଗୁଟେ ଟୁକେଲ୍ ଦେଖବାର୍ ଲାଗି ବହୁତ ସୁନ୍ଦର ଥିସି। ସବୁ କ୍ଲାସ୍ ଫ୍ଲାସ୍ ସାରିକରି ସେମାନେ ଘରକେ ଆସୁଥିବା ବେଲେ ଇ ଟାଇମ୍ରେ ଲାଲ୍ କଲର୍ର ପୁରୁଣା ଗାଡ଼ି ଦେଖସନ୍। ଦୁହେ ସେ ଗାଡ଼ି ଦେଖବାର୍ ଲାଗି ପାଖ୍କେ ଯାଏସନ୍। ଇଟା ସେ ଗାଡ଼ି ଏ ଯେନ୍ଟା କି ମୁନୁଷ୍ ମାରୁଥିଲା, ଆମେ ପହଲା ସିନ୍ରେ ଯେନ୍ଟା ଦେଖଲା, ଇଟା ସେ ଗାଡ଼ି ହିଁ ଏ। ଗାଡ଼ି ଦେଖୁଥିବା ଟାଇମ୍ରେ ଇ ଗାଡ଼ିର ମାଲିକ୍ ଆଏସି ଆଉ କହେସି, "ଇ ଗାଡ଼ି ମୁଇଁ 200 ଡଲାର୍ରେ ବିକିଦେମି" ବୋଲି। କେଁ ହେଲା ଯେ କି ସେ ମାଲିକ୍ ବି ଇ ଗାଡ଼ି ନୁ ଛୁଟକାରା ମିଲବାର୍ ଲାଗି ଚାହୁଁଥିସି। ସେ ଏଲିନ୍ ପିଲା ନିଜର୍ କଲେକ୍ଟ କରିଥିବା ପଇସା ଥିନ୍ ସେ ଗାଡ଼ିଟା ପରଚେସ୍ କରସି, ଘିନି ନେସି। ସେ ଗାଡ଼ିଟା ଘିନି କରି ତାକର୍ ଘରର୍ ଲୋକକେ କହେସି, ଲେକିନ୍ ସେ ଘରର୍ ଲୋକ୍ ବହୁତ ଗାଲି ଦେସନ୍। ଆମେ ନେକ୍ସଟ ପାର୍ଟରେ ଏକ୍ସପ୍ଲେନ୍ କଲା ଇ ଗାଡ଼ିଟା କେଁ ହେଲେ ଯେ ଘିନଲା ଆଉ ଇ ଗାଡ଼ି କେନ୍ତା କରି ଜୀବନ ନେବା।